Hello guys, welcome to my new vlog. ଜୟ ମା ସମଲେଇ। ଆପଣମାନେ କେନ୍ତା ଅଛ? ମୁଇଁ ବି ଠିକ୍ ଠାକ୍‌ରେ ଅଛେଁ। ଆଶା କରୁଛେଁ ଯେ ଆପଣମାନେ ଠିକ୍ ଠାକ୍‌ରେ ଥିବେ। ଆଉ ଇଟା ମୁଇଁ ବସିଛେଁ ଆମର୍ ଶଗଡ଼ ଗାଡ଼ି ନା, ଦେଖିପାରୁଥିବେ, ଶଗଡ଼ ଗାଡ଼ି ନା ଇଟା ମୁଇଁ ବସିଛେଁ। ଆର୍ ମୋର୍ ଭଞ୍ଜା ପଛଆଡ଼େ। ପୁରାପୁରି ବହୁତ ଶୀତ କରୁଛେ ତା ହୋ। ଟାଇମ୍ ହେଇଯାଇଛେ ଆମର୍ 8 ପାଖାପାଖି ଗଲାନେ ବି ଶୀତ ଶୀତା କରୁଛେ ତା। ଆରୁ ଇଟା ଯିଛୁଁ ଆମେ ପହେଲା ନେ ଯିଛୁଁ। ଭଞ୍ଜା ତ ପୁରା ବହୁତ ମୁଡ଼େ ମୁଡ଼ା ଟୁଆଲ୍ ଟୁଲି ଦେଲାରୁ କଲେ କଲେ ଚୁପଚାପ୍ ନେ ବସି ଦେଇଛେ, ଥଣ୍ଡା ନାଇଁ କେ କରବା। ଦେଖିପାରୁଥିବେ ଚକା, ଚକା ଦେଖ ଗାଇସ୍, ଚକା କେନ୍ତା ଝୁଲୁଛେ ଯେ। ଆରୁ ଆଗର ଜମାନା ଷ୍ଟାଇଲ୍ ନିକା ଏବେ ବି ଅଛେ ଆମର୍ ଗାଁ ନେ, ହଲ୍ ଗାଡ଼ି ଅଛେ। ଆଉ ସିଆଡ଼େ ପୋଡ଼କେ ଫାନ୍ଦା ହେଇଛେ। ଆଉ ଆମେ କେତେଟା, ଏକ, ଦୁଇ, ତିନି, ଚାରିଟା ଲୋକ୍ ଯାଇଛୁଁ। ଏଟା ପହେଲା ନେ ଯାଇଛୁଁ। ଏଟା ପ୍ରଫୁଲ୍ଲ ଘର ବେଲେ ଆମର୍ ଜଙ୍ଗଲ ଆଡ଼େ ଦେଖିପାରୁଥିବେ, ସିଆଡ଼େ ଅଛେ, ଜଙ୍ଗଲ ଅଛେ। ଆଉ ଗୁଟେ ଲୋକ୍ ଏଟା ଠିଆ ଉଠି କରି ଚଲୁଛନ୍, ହଲ୍ ଖୁଦୁଛନ୍, ଆରୁ ଆମେ ତିନି ଜଣ ବସିଛୁଁ। ଆର୍ ଆଗାଡ଼ି ରାସ୍ତା ଦେଖୁଛନ୍। ଚାଲ ଦେଖୁଛେଁ କେନ୍ତାରେ ହଲ୍ ଗାଡ଼ି ଚାଲୁଛେ ଯେ। ଆଉ ଛୋଟ୍ ବେଲେ ଏନ୍ତା ବସୁଥିଲୁ, ପଛ୍ ଆଡ଼େ ବସୁଥିଲୁ, ଏଟା ଏନ୍ତା ବସୁଥିଲୁ। ମୁଇଁ ବି ଏବେ ବି ଏନ୍ତା ବସିଛେଁ, ଏନ୍ତି ଷ୍ଟାଇଲ୍ ନେ। ଦେଖିପାରୁଥିବେ, ଛୋଟ୍ ବେଲେ ଇଆଡ଼େ ପଛ୍ ଆଡ଼େ ବସବାଟା ଆରୁ ଇଆଡ଼ର ଲୁକ୍ ଦେଖବାଟା। ଶଗଡ଼ ଗାଡ଼ି ଛୋଟ୍ ବେଲର୍ ୟାଦ୍ କେ ଦିଲେ ଦେଲା। ଆଉ ଦେଖିପାରୁଥିବ କେନ୍ତା ବସିଛେଁ ମୁଁ ପଛ୍ ଆଡ଼େ। ଆଉ ଏନ୍ତା ଏକା ଏକା ବସୁଥିଲୁ ଆମେ ଛୋଟ୍ ବେଲେ, ଏନ୍ତା ବସବାଟେ। ଆରୁ ସିଆଡ଼ର ନେଚର୍ କେ ଦେଖବାଟେ, ଦେଖିପାରୁଥିବେ। ଆଉ ଚାଲ ଦେଖୁଛେ, ଏବେ ଶଗଡ଼ ଗାଡ଼ି ଟିକେ ଦେଖମା କେନ୍ତା ଅଛେ ଯେ। ଚାଲ ଦେଖୁଛେଁ କେନ୍ତା। ଆଉ ହିଲା ଦେ ବେଶୀ ଖାଲାଟା ଜିରି ଯିବା ଯେନ୍ତା ଏବା ଠେବା, ଠେବା ଠେବା, ଠେବା ଠେବା କରି ଦୁସି ଯେ। ଗୋଟେ ଖାଲାଟା ଜିରି ଯିବା। ଆଉ ସକାଲ ସକାଲ ହେଇଛେ। ଆଉ କାଣା କହେମି, ଏବେ ତ ପୁଏଲ୍ ପୁଲି ଆନବାର୍ ଅଛେ। ଏଟା ଭଞ୍ଜା ମାନେ ଯୁଛନ୍, ଏଟା ଭଞ୍ଜା ମାନକେ ଦେଖଲା ପରେ ମୁଇଁ ଶଗଡ଼ ଗାଡ଼ି ନେ ବସିଦେଲି। ମୁଇଁ କାଠି କରି ଆସିଥିଲି, ମୁଇଁ କାଠି କୁଟା କର୍ମା। ଆରୁ ପୁଏଲ୍ ଲଦବାଟା ଦେଖେମି, ଚାଲ। ଟିକେ ଏବେ ରାସ୍ତା ନେ ଥିଲେ ଯେତ୍କି ନି କାଚି ଏବେ ଖୁବ୍ କାଚି ଦଉଛେ। ଚାଲ। ବହୁତ କାଚୁଛେ ବୁଆ, ବହୁତ କାଚୁଛେ ଗାଇସ୍। ଏନ୍ତା ଯେ ଛୋଟ୍ ବେଲେ ଏନ୍ତା କାଚୁଥିଲେ ଆର୍ ପୁରା ମଜା ଲାଗେ, ଆର୍ କିର୍ କିର୍ ଦେବାଟେ। ଏବେ ଟିକେ ସେଟା ନେଇ ନା ସେ ଜୋସ୍, ବହୁତ ଭଲ ଲାଗେ। ଦୁକେଲା ନ ପଛାଡ଼େ, ପିଛୁଆଡ଼େ, ପିଛୁଆଡ଼େ ଦୁକେଲା ନ। ଆଉ ଆଗକୁ। ବୋରା ନେ ବସଲେ ଭଲ୍ ଲାଗ୍ସି, ବୋରା ଧୁଆରଲେ, ଯେନ୍ତା ଧାନ୍ ଧୁଆରଲେ, ଉପରେ ବସଲେ ଏକ ନମ୍ବର ଲାଗ୍ସି, ଟପ୍ ଲାଗ୍ସି। ଆଉ ଇ ମାନେ ଏଟା ପୁଏଲ୍ ନେବେ ଏଟା। ଏ ଆମେ ପହଞ୍ଚି ଯିମୁ ନେ, ଦେଖୁଛେ, ଚାଲ। ଦେଖଲ ତ, ଇଟା ହଉଛେ ଆମର୍ ହଲ୍ ଗାଡ଼ି। ଆଉ ଦୁଇଟା ପୋଡ଼କେ ପୁରା ଫାନ୍ଦିଛତ୍, ଆରୁ ମୋର୍ ଭଞ୍ଜା ଦୁଇଟା ବସିଛତ୍, ଆରୁ ଗୁଟେ ଲୋକ୍ ହଲ୍ ଖୁଦୁଛନ୍, ଆରୁ ସେଟା ଦେଖୁଛ ତ ରାସ୍ତା ବତୁଛନ୍ ଯେ, ପୋଡ଼କେ ରାସ୍ତା ବତୁଛନ୍। ଇଆଡ଼େ ଚାଲଲା ଆମର୍ ଏବେ ପୁରା ଲଦା ଲଦି ଚାଲିଛେ। ଦେଖ, ଗୁଟେ ଟ୍ରିପ୍ ନୁ ପାଖାପାଖି ଯାହାତି ପଚଲେ ହେବା, କମ୍ ନି ହେ, ଯେନ୍ତା ପୁଏଲ୍ ଲଦୁଛନ୍ ଯେ। ଆଉ ଇଟା ଅଛେ ସକାଲର ସିନ୍, ସିଆଡ଼େ ପୋଡ଼ ପୁଡ଼ା ମାନକେ ବାନ୍ଧି ବୁନ୍ଧା ଦେଇଛନ୍, ଆରୁ ଇଟା ପୁଏଲ୍ ଲଦା ଲଦି ଚାଲିଛେ। ମୋର୍ ଭଞ୍ଜା ତ ଯେନ୍ତା ଫିକି ଦଉଛେ ଯେ ହୋ, ପୁଏଲ୍‌କେ ପୁରା ତେନେ ପାର୍ ଫିକି ଦଉଛେ। ଉପରେ ଗୁଟେ ଲୋକ୍ ଅଛନ୍ ଯେ ହେଟା ସାଇଜ୍ କରୁଛନ୍, ନାଇଁ ହେଲେ ଖସରି ନି ଯିବା କେଁ, ହିଟି ହୁଟା ନି ପରବା ନାଇଁ କେଁ, ହେଥିର୍ ଲାଗି ଟିକେ ସାଇଜ୍ ସୁଜା କରୁଛନ୍। ଆଉ ଏବେ ଚାଲୁଛେ ଆମର୍ ପୋଡ଼, ଘିଚୁଛେ ବୁଆ, ଓ ମାଇ ଗଡ୍, କେନ୍ତା ଘିଚି ଦଉଛେ। ଦୁଇଟା ପୋଡ଼କେ ଫାନ୍ଦା ହେଇଛେ ଯେ ଯେନ୍ତା ଘିଚା ଘିଚି ଦଉଛେ ଯେ। ଏବେ ମୋର୍ ଭଞ୍ଜା ଉପରକେ ଚଘବା, ଚଘି କରି ଏବେ ଇଟା ହଲ୍ ଖୁଦୁଛେ ମୋର୍ ଭଞ୍ଜା, ଏବେ ଚଘୁଛେ ଇଟା। ଗୋଟେ ଚକା ନୁ ଚଘୁଛେ, ଦେଖୁଛ ତ ଗାଇସ୍। ଭଞ୍ଜା କେନ୍ତା ଚଘୁଛେ, ନାଇଁ ପାରେ ହେଲା ରେ ଭଞ୍ଜା। ହଲ୍ ଚାଲୁଥିଲା ନା, ନେଲେ ତାର୍ ଗୋଡ଼େ ଲାଗିଯାଇଥିତା ଚକା। ଚଘି ସାରଲା ନା ଏବେ, ଦେଖୁଛ ତ। ଆରୁ ଇଆଡ଼େ ଗୋଟେ ବି ମୋର୍ ଭଞ୍ଜା ଅଛେ, କିନି ଭଞ୍ଜା, କେନ୍ତା ଏ? ଚାଲ, ଚାଲିଗଲା ଏ ଗାଡ଼ି। ଏଟା ଏବେ ଚାଲିଗଲା, ଢର ହଲ୍ ଗାଡ଼ି ଚାଲୁଛେ ଗାଇସ୍। ଏଟା ଦେଖିପାରୁଥିବ କେତେ ଗୁଟେ ନଉଛେ। ଦୁଇଟା ପୋଡ଼ ଘିଚି ଦଉଛେ ଯେ ଭକ୍ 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 ଘିଚି ଦଉଛେ। ଆଗାଡ଼ି ଗୁଟେ ଲୋକ୍ ଅଛନ୍ ନେ, ରାସ୍ତା ଦେଖୁଛନ୍, ଆରୁ ଉପରେ ଦେଖିପାରୁଥିବେ, ଏଟା ଅଛେ ମୋର୍ ଭଞ୍ଜା ହଲ୍ ଖୁଦୁଛେ। ଚାଲ ଯୋ, ଏବେ ଯିମା। ଆଉ ଗାଇସ୍, ତମର୍ ଆଡ଼େ ବି ଏନ୍ତା ହଲ୍ ଗାଡ଼ି ଅଛେ କେଁ ବେଲେ କମେଣ୍ଟ କର। ଇଟା ଟାଇମ୍ ହେଇଯାଇଥିଲା 2:30, ଆରୁ ଇଟା ହଉଛେ ଆମ ନନା ଚନା ଛରି ଆନିଛନ୍। ପହେଲା କରି ତ ଚନାକେ ଦଲସନ୍ ତା, ତାପରେ ଇଟା ଛରସନ୍, ଇଟା ଚନା ଛରୁଛନ୍। ଦେଖିବା, ଏକ୍ଚୁଆଲି ବେଲେ ଇନ ପିସାନ୍ କୁଟା ହେସି, ଆର୍ ତମର୍ ଆଡ଼େ ଏନ୍ତାଟା ଅଛେ କେଁ? ଟାଇମ୍ ହେଇଛେ ଆମର୍ 5:30 ପାଖାପାଖି ହେଲାନ, ଆର୍ ମୁଇଁ ଇଟା ଆମର୍ ଖେତ୍ ଆଡ଼େ ଇଟା ବୁଲି ଆସିଛେଁ, ଆଉ ଯାଉଛେଁ, ଇଟା ଭିଡ଼ିଓ ଅପଲୋଡ଼ କରି ଯାଉଛେଁ। ଯେନ ଆମର୍ ଘର୍ ଲାଗି ତ ନେଟୱାର୍କ ଫେଟୱାର୍କ ନି ପାବାର୍, ନେଟୱାର୍କ ପାଏସି ଲେକିନ୍ ସ୍ଲୋ। ଗୁଟେ ଭିଡ଼ିଓ ଯଦି ଅପଲୋଡ଼ କରବ ବେଲେ ଗୁଟେ ଦିନ ଲାଗୁଛେ। ସେଥିର୍ଲାଗି ତ ମୁଇଁ ଆସିଛେଁ ଆମର୍ ସାଲୁକୋଟ ଆଡ଼େ, ଇଟା ଆସିଛେଁ ଅପଲୋଡ଼ କରି। ଆରୁ ଦେଖ, ଇନର୍ ସିନ୍ ଟିକେ ଦେଖ, ଲୁକ୍ ପୁରା ଏକ ନମ୍ବର ଅଛେ ନି କେଁ? ଇଟା ଅଛେ ଆମର୍ ଜଙ୍ଗଲ ଏରିଆ, ପୁରା ପୁରି ଜଙ୍ଗଲ, ଘଞ୍ଚ ଜଙ୍ଗଲ ଅଛେ। ଡୁଲି ମାନେ ଇଟା ସେ ପାଖେ ଯିମି, ସେ ଚଚରା ଡିଗା ପାଖେ ଯିମି, ଆମର୍ ଯେନ୍ ସାଲେକୋଟ ଗାର୍ଡେନ। ଆଉ ମ୍ୟାଚ୍ ଷ୍ଟାର୍ଟ ହେବା, ବହୁତ ଜଲ୍ଦି ଷ୍ଟାର୍ଟ ହେବା ଆମର୍ ଗାଁରେ। ଗାଇସ୍, ଦେଖ, ଇଟା ହଉଛେ ଆମର୍ ଗାଁ ଗହଲିର ଗୁହୁଁରା, ଖତରନାକ ଗୁହୁଁରା ବନାଇଛେ। ଇନ ଏକା ମାଛ୍ ଜଗା ହେସି। ଆଉ ଚାଲ ଦେଖୁଛେଁ, ଇଆଡ଼େ ଦେଖ ଗାଇସ୍, ଇଟା ହଉଛେ ବନ୍ଧ, ପୁରା ଅଣ୍ଟି ଗଲା ନା। ଇନ ଜଗବାଟେ, ମାଛ୍ ଜଗବାଟେ। ଆଉ ଚାଲ ଦେଖୁଛେଁ ଟିକେ, ଗୁହୁଁରାର ଲୁକ୍ ଟିକେ ଦେଖ କେନ୍ତା ଅଛେ। ବାହାରକେ ବାହାର ସେ ଦେଖୁଛେଁ, ଚାଲ ଗାଇସ୍। ଦେଖିପାରୁଥିବେ, ଇଟା ଅଛେ ଗୁହୁଁରା ବନା ହେଇଛେ। ଆଉ ଇଆଡ଼େ ଅଛେ ମାଛ୍ ବନ୍ଧ। ବନ୍ଧ ନା ଅଣ୍ଟି ଗଲା ନା, ଆଉ ଜାନୁଆରୀ 1 ଦିନ ଏକା ବନା ହେଲା। ଆରୁ ଇଆଡ଼େ ମ୍ୟାକ୍ସିମମ୍ ଇ ମାନେ ଜୁଏତ୍ ଥାପସତ୍, ମ୍ୟାକ୍ସିମମ୍ 12 ବଜା ପର୍ ଜୁଏତ୍ ଥାପସନ୍, ଆରୁ ତାପରେ ଶୋଉଥିବେ, 12-1 ବଜା ପର୍ ତ ଗ୍ୟାରେଣ୍ଟି ମାଛ୍ ଜଗସନ୍। ଆରୁ ମୋର୍ ବ୍ଲଗ୍ ଏତ୍କିରେ ଏକା, ମୋର୍ ବ୍ଲଗ୍ ଭିଡ଼ିଓ ଷ୍ଟପ୍ କରୁଛେଁ। ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆର୍ ସବସ୍କ୍ରାଇବ୍ କରନ୍ ନାଇଁ ଭୁଲନ୍। ଆର୍ ଯେନ୍ ମାନେ ବି ଭାଇ ମାନେ ନୂଆ ନୂଆ ଦେଖୁଛ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଆଉ ଜାଦା ସେ ଜାଦା ସେୟାର କରନ୍। ତମର୍ ସାଙ୍ଗମାନେ ବି ଆମର୍ ସମ୍ବଲପୁରୀ ବ୍ଲଗ୍ ଦେଖିପାରବେ। ଆଉ ସମ୍ବଲପୁରୀ ବ୍ଲଗ୍ ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ସେତ୍କିରେ ମୋର୍ ବ୍ଲଗ୍ ଭିଡ଼ିଓ ଷ୍ଟପ୍ କରୁଛେଁ। ବାଏ ବାଏ, ନେକ୍ସଟ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା ଗାଇସ୍। ଚାଲ କାଲ୍‌କେ।